ବଡ଼ା ଅଡୁଆ ହେଇଗଲା ଇଟା। ମଦ ପିବାକେ ଏବେ ପଇସା ନାଇଁ। ପଇସା ପତର ଯାହା ଥିଲା ମଦ ମୁଦା ପିଇଦେଲି। କିଛି ଗୁଟେ ତ କରବାକେ ପଡ଼ବା। କାହାକେ ନି କାହାକେ ଗୁଟେ ଠକବାକେ ପଡ଼ବା। କାହାକେ ଠକସି? ହଁ, ହଁ, ଆମର୍ ଚୈତୁ ଭାଇ ଅଛନ୍ ଯେ, ତାକେ ଟିକେ ଫୋନ୍ କରସି ନା। ଅଛେ ବେଲେ ତ ଦେବା ଆରୁ। ହଁ, ଟୁକେଲ ରସିଆଟା ଏ। ନାଇଁ, ନାଇଁ, ଟୁକେଲ ଗୁଟେର ନମ୍ବର ଦେମି ବେଲେ ଧେଇଁ ପଡ଼ବା ନା। ତାକେ ଏନ୍ତେ ବୋଲିକରି ଠକସି ନା। ଇ କଲ୍ କଲାନି। ମୋବାଇଲ ଗୋଟେ ରଖିଛେ କି 10 ଥର କଲ୍ ଆସୁଛି ନା। କେତେ ବାଟେ ଆସିବ, ଟିଭି ଲାଇନ୍ ମାରୁଛି, ଡିଷ୍ଟର୍ବ କରିଦେଲା। ହ୍ୟାଲୋ। ହ୍ୟାଲୋ। ହ୍ୟାଲୋ, କିଏ? ହଁ, ମୁଇଁ ତୋର୍ ଦଦା କହୁଥିଲି। ଓହୋ, କଟା ଛୁଡ଼ା ଦାଦା କେଁ ତମେ? ତୋର୍ ଦୁଦା ମାନେ ସେ କଟା ଛୁଡ଼ା ଦଦା ନି ସେ, ମୁଇଁ ତୋର୍ ଦଦା ଚିନ୍ତା କହୁଥିଲି। ଓହୋ, ଚିନ୍ତା ଦାଦା କେଁ? ହଏ। ହଁ, ହଁ। ହେଲେ କେଁ କାଜେ କଲ୍ କରିଥିଲ ଯେ କୁହ? ନାଇଁ, କାମ୍ ଗୁଟେ ଥିଲା। ହଁ, କେଁ କାମ୍? ମୁଇଁ ତୋକେ ଟୁକେଲର୍ ନମ୍ବର ଗୁଟେ ଦେମି। ତୁଇ କିଛି ନି, ମାଲ୍ ଗୁଟେ ଧରି କରି ଆ, ତୋକେ ଟୁକେଲର୍ ନମ୍ବର 10-15ଟା ଦେମି। ଦେବ ତ ସତେ ନମ୍ବର? ଏ, ମୁଇଁ ଠକସି କେ ତୋକେ? ଦେବ ତ? ସତେ ଦେମି, ବିଶ୍ୱାସ କର। ହଁ, ହେଲେ ଆନୁଛେଁ ହେଲେ। ହଁ, ଆ। ହଁ, ନଉଛେଁ, ନଉଛେଁ। ହଁ। ଯା ହୋ, ହୋ ବେଲା। ମା ହା, ମାଲ୍ ଟିକେ ହେଲେ ପିବାକେ ମିଲବା। ମା ହା, ଇ ଭାଇ ଗୁଟେ କେତେବେଲେ ଆସବା? ମାଲ୍ ଆନୁଛେଁ ବେଲା ଜଗେଇ ଦେଇଛି ଯେ 1 ଘଣ୍ଟା ହେଇଗଲା ନା, ଅଧା ଘଣ୍ଟା ବୋଲସି ଇଆଡ଼େ। ରହ ନୁ, ଆସତା। ମା ହା। କେତେବେଲେ ଆସବା ଯେ? ଫୋନ୍ କେ ବି ସୁଇଚ୍ ଅଫ୍ କରିଦେଇଛେ। ଓହୋ, ଯଦି ନି ଆସଲା ବେଟା, ବେଲେ ଇ ମକେ ତେରା ଦେଖବାକେ ନି ଭାବବା ତ। ନାଇଁ, ନାଇଁ, ଏମିତି ନି ସେ ମୋର୍ ଭାଇ। ଆନିଦେବା, ଆନିଦେବା। ଆସଲା, ଆସଲା। ତମର କାଁଟା କ୍ୱାର୍ଟର? ଏ, କ୍ୱାର୍ଟର ବୋଲୁଛ ଯେ, MX ହେ ଯେ। ହଇ, ହଇ, ହଁ, ସେ। ଶସ୍ତା ସୁନ୍ଦର ନା କାମ ଚଲେଇ ଦଉଛ। କେଁ କର, ପଇସା ସର୍ଟ ହେଇଗଲା। ହେ। ଆର୍ କେଁ? ହଉ, ଠିକ୍ ଅଛେ, ମାରିଦେମା, ଚଲବା। ଚାଲ, ବସ। ଥାଅ, ଥାଅ, ମୁଇଁ ଖୋଲି ଦଉଛେଁ। ଯେ କେନ୍ତା ଲାଗ୍ସି ପିଇଲେ ଇଟା? ଇଟା? ହଏ। ଇଟା ପିଇଲ ବେଲେ କାଣା କି ଟିକେ ଭଲ୍ ଲାଗ୍ସି, ଜାନଲ? ହଁ, କେନ୍ତା ଭଲ୍ ଲାଗ୍ସି? ଭଲ୍ ଲାଗ୍ସି ବେଲେ ତମେ ଡେରାନ୍ ତରା ନା ଶୋଇଛ ବେଲେ ବି AC room ପୁରା ଲାଗ୍ବା। କେନ୍ତା କେଁ? ହଏ। ମୁଇଁ ଖୁବ୍ ଏନ୍ତି କରିଛେଁ। ହେ। ମୁଇଁ ଶୋଇ ଦେଇଥିସି। ହଁ। ତମର ଭାଉଜ ଆସିକରି ଲାତ୍ ବିଦା ମାରଲେ ବି ମୁଇଁ ନି ଜାନିପାରେ। ବୁଝଲ? ଯେ ଇଟା କେନ୍ତା କଲ ଇଟା? ଇଟା ଦେବାର୍ ପଡ୍ସି ନା। ମାଟେ ଦେବୀକେ ଦେବାର୍ ପଡ୍ସି ନା, ନିଜର୍ ଦେବୀକେ। ଓହୋ। ହଏ। ତ ତମେ ମାରବ କି? ନାଇଁ ମାର। ଯେ ଇଟା ତ କେନ୍ତା ଦିଶୁଛି? କେନ୍ତା କେନ୍ତା ଦିଶୁଛି? ଅଲଗା ଦିଶୁଛି। ଅଲଗା ଦିଶୁଛି? ଇତି ଅଲଗା ଦିଶୁଥିଲା, ଇତି ଅଲଗା ଦିଶୁଛି। ହେ, ଏଟା ଅଲଗା ଦିଶୁଛି ନା। ହଁ, ହଁ। ତମେ MX ଧରି ଆନଲ କିନି। କ୍ୱାର୍ଟର ହେଇଥିଲେ ଆରୁ ଅଲଗା ଦିଶତା। ଜାନଲ? ହଁ, ହଁ। MX ଏଟା ଏବେ ନୂଆ କରି ବାହାରିଛେ। ଯେ ଆଗେ ବାହାରୁଥିଲା ଯେ ହେଟା ହଲଦିଆ ଦିଶୁଥିଲା, ଏବେ ନୂଆ କରି ବାହାରିଛେ ଯେ ପେନ୍ ପୁରା ଦିଶୁଛେ। ହଁ, ହଁ। ଜାନଲ? ଯେ ନମ୍ବର ଦେବ ତ? ନମ୍ବର? ହଏ। ଦେମି ହୋ, ତମେ ବିଶ୍ୱାସ ନି କରବାର୍ କେ, ମତେ ନି ବିଶ୍ୱାସ କରବାର୍। ମୁଇଁ ତମକେ ଠକସି କେ? ଯେ ପିଇ ପୁଆ ସାରସି, ପରେ ନମ୍ବର ଦେଇଦେମି, ନାଇଁ ହେବା। ହଁ, ହଁ। ଇ ବେଟାକେ ପିଇ ପୁଆ ଛାଡ଼ସି ବୋଲସି ଆର୍ ତ ଠକମି ନା ପରେ। ତାର କେତେ କହୁଛେ ପିଆ ପୁଇ କର, ତମେ ଢେଲା ଢୁଲି କର, ନମ୍ବର ନାଇଁ ନା ପଛେ ସାରି। ଓ, ମାରସି ହେ। ମଧୁଆ ବନାଲା ମତେ ଗଝୁଆ ବନାଲା ଗୋ ତୋର ପିରତି। ମଧୁଆ ବନାଲା ମତେ ଗଝୁଆ ବନାଲା ଗୋ ତୋର ପିରତି। ଚକନା ଆନଲ କି ନି? ନାଇଁ ଆନି ନା ଚକନା। କାଣା ପଇସା ବଜେଟ୍ ସର୍ଟ ହେଲା? ସର୍ଟ ତ ଆରୁ। ଓହୋ, ତମେ ବି କାଙ୍ଗାଲ ହେଇଯାଇଛ ନା ମୋର ପଡ଼ା। ଆର୍ କେଁ? ହଉ, ଚଲବା। ଇଟା କାଁ କାଜି ଅଛେ? ଇଟା ବି ଚକନା ହେ ନା? ଟିକେ ନୁନିଆ ନୁନିଆ ଲାଗୁଛେ। ଆର୍ କେଁ, ନୁନିଆ ନି ଲାଗ୍ବା ଯେ, ଖଟା ଲାଗ୍ବା କେଁ? କାଁ କରବ, ଝାଲ ହେ କି ନି? ଟିକେ ନୁନିଆ ଲାଗ୍ବା ନା। ଚଲବା। ଯେ ଭାଇ, ହଁ। ମୁଇଁ ମାରି ଦେସି ଫଟାଫଟ। ହଁ, ଜଲଦି ମାର। ମଧୁଆ ବନାଲା ମତେ ଗଝୁଆ ବନାଲା ଗୋ ତୋର ପିରତି। ଗୁଟେ ଢୁକାନ ମାରିଦେଲ ଯେ। କାଁ କରବ, ଆଦତ ଅଛେ ନା କି ନି? ଓହୋ। ତମେ ନି ପିଆ ବେଲ। ନି ହେଲେ ମୁଇଁ ଏଡ଼କି ଏଡ଼କିଟା ତ ଚାର୍ ପାଞ୍ଚଟା ଏକା ସନେ ପିଇ ଦେସି। ମଧୁଆ ବନାଲା ମତେ ଗଝୁଆ ବନାଲା ଗୋ ତୋର ପିରତି। ମଧୁଆ ବନାଲା ମତେ ଗଝୁଆ ବନାଲା ଗୋ ତୋର ପିରତି। ଆର୍ ଗୁଟେ ପେକ୍ ଅଛି ତ ଜି। ଏଟା ଥ, ଭବିଷ୍ୟତ ନା କାମ ଦେବା, କେତେବେଲେ କେନ୍ତା ମାରିଦେମା। ଏବେ ମାରିଦେମି ବେଲେ ତମର ଭାଉଜ ମକେ ନି ହୁରବା କେଁ? ଏ ବୁଆ, ଗାଲସୁଆ ବାଘ ଧରା ବୋଲି କରି ହୁରବା। ଜାନଲ? ହେଥିର୍ ଲାଗି ଏବେ ନି ମାରେ। ପରେ ମାରିଦେମା ନି କେଁ? ଏ ମଦ ପିହି କରି ଗଲା ବେଲେ ମାଇଝି ହୁରୁଛେ। ଏ ମଦ ପିହି। ଯେ ନିଶା ଟିକେ ଟିକେ ହି ଆସଲା ନା ଭାଇ। ଯେ ଚକନା ଟିକେ ଆନିଥିଲେ ତ ଆର୍ ମସ୍ତ ଲାଗିଥିତା। ଚକନା କାଏଁ କରବ, ପଇସା ତ ସର୍ଟ ହେଇଗଲା। ପଇସା ପତର ସର୍ଟ ଅଛେ ବୋଲେ ନାଇଁ ଆନଲ, ଠିକ୍ କଲ ଯେ। ହେନ୍ତା ମୁଇଁ ବି କାଙ୍ଗାଲ ହେଇଛେ ନା କି ନି? ଦାଦା, ଦାଦା। ହଁ। ଯେ ଟୁକିର ନମ୍ବର ଦେବି ବୋଲିଥିଲ ଯେ। ଟୁକେଲର ନମ୍ବର ଦେମି ବୋଲିଥିଲି? ହଏ। ବେଡ଼ା ହେଲ କେଁ? ତମେ ମୋର୍ ଭଞ୍ଜା ହେ କି ମୁଇଁ ତମର୍ ମାମୁ ହେ ଯେ ଟୁକେଲର ନମ୍ବର ଦେମି? ନାଇଁ ବୋ, ତମର ଶାଲୀର ନମ୍ବର ଦେବି ବୋଲି କହିଥିଲ ଯେ କଲ୍ କରି କରି। ଓହୋ, ଇ ବେଟା ହେନ୍ତା ହେଲେ ମୋର୍ ଶାଲୀନକେ ଉଆଟୁଛେ। ଓଏ ହୋ, ମୁଇଁ ଭିଆ ନୁହେଁ ହିଏ ହୋ। ହେଁ? ଆରୁ ତମେ ମକେ ଶାଲୀର ନମ୍ବର ଦିଅ ବୋଲବ ଯେ ମୁଇଁ ଦେମି କେଁ? ଏଟା ମୁଇଁ ମାଲ୍ ମୁଲା ପିମୁ ବୋଲି ଆରୁ ଡାକଲି ତମକେ ଆରୁ ଠକସି ବୋଲି। ବୁଝଲ?